ଜାଗା ଦେଇଦେଲା, ସରକାରୀ କା ମାଲ ଦରିଆ ମେଁ ଡାଲ, ପଇସା ଖର୍ଚ୍ଚା କର, ତୁମେ ବାଣ୍ଟ, ତୁମେ ରଖ, ଆମକୁ କିଛି ପଇସା ଦିଅ ଆର୍ ତୁମେ ଘର୍ ନିଅ। ଇ ସଂସ୍ଥାରେ ଚାଲିଛେ। ଆପଣ ଓମେନ୍ସ କଲେଜ ଦେଖୁନ୍, ଷ୍ଟାଡିୟମ ଦେଖୁନ୍, ଯାହା ଯାହା ଦେଖିବେ। ଷ୍ଟାଡିୟମକେ କିଏ ଏତ୍କି ଦିନ କବଜା କରିକି ରଖିଛେ? କିଏ ସେଥିରେ, କାହା କାହାକେ ବଣ୍ଟା ହେଇଛେ? ଆପଣ ପାୱାରରେ ଅଛନ୍ ସାର୍, ଚାହିଁଲେ କରିପାରବେ ଆପଣ ଇହାଦେ। ଆମେ ତ ସାମ୍ବାଦିକ ପ୍ରଶ୍ନ ପଚରି ପାରବୁ। ଏଭିକ୍ସନଟା ହେବା ସେନୁ ବି? ବିଲକୁଲ ହେବା। କେନ୍ସି ଜାଗାରେ କାହାକେ ଛଡ଼ା ନାଇଁ ଯେ, ଯେଡ଼େ ବଡ଼ ବ୍ୟକ୍ତି ହଉ, ବ୍ୟକ୍ତି ମୋର୍ ଲାଗି ଗୌଣ ହେ, ସମାଜଟା ମୋର୍ ଲାଗି ବଡ଼ ହେ। ଜବରଦଖଲର କଥା ବି କହୁଥିଲେ ସାର୍, କି ଡେଭଲପମେଣ୍ଟ କାମ ହଉଛେ, ଉଚ୍ଛେଦ ପ୍ରକ୍ରିୟା ଚାଲିଛେ, କାହାରିର୍ ମୁଁହ ଦେଖା କାରବାର ନାଇଁ କରାଯାଏ, ସମସ୍ତଙ୍କୁ ସମାନ ନ୍ୟାୟ ଦିଆଯିବା, ଇ ଜିନିଷକେ ସମସ୍ତେ ସମର୍ଥନ କରୁଛନ୍ ସାର୍। ଇନୁ ଗୁଟେ କ୍ୱେଶ୍ଚନଟେ ଯେ ଗୁଟେ ଟାଇମରେ ଆପଣଙ୍କର ଗୁଟେ ବିରୋଧାଭାସ ଥିଲା ଲେଙ୍ଗୁ ମିଶ୍ର ଷ୍ଟାଡିୟମ ମାର୍କେଟ କମ୍ପ୍ଲେକ୍ସକେ ନେଇକରି, ବର୍ତ୍ତମାନ ଆପଣ ପାୱାରରେ ଅଛନ୍, ସରକାରରେ ଅଛନ୍, କାଣା ସେଟା ଆଗାମୀ ଦିନରେ ଉଚ୍ଛେଦ ହେବା, ଯେନ୍ଟା କି ବେଆଇନ ଭାବେ ଅଛେ କୁହାଯାଉଛି? ଯେନ୍ଟା ବି ବେଆଇନ ଭାବେ ଅଛେ, ନିଶ୍ଚିତ ଭାବରେ ହେବା। କେନ୍ ହିସାବେ ଦିଆ ହେଇଥିଲା, କାଣା ହେଇଥିଲା, ଆପଣମାନଙ୍କୁ ଜଣା ଅଛି। ଯେତେବେଲେ ଦିଆ ହେଲା, ଆପଣମାନେ ଯଦି ସେତେବେଲେ ବି ଯଦି ରେଜ୍ କରିଥିତେ ଇ ହିସାବରେ, ଯଦି ଆମର ଆପଣ ବିରୋଧୀରେ ଥିଲେ ସେତେବେଲେ? ନାଇଁ, ବିରୋଧୀରେ ଥିଲି ମୁଇଁ କେବେ। ଦେଖୁନ୍, ବରଗଡ଼କେ ଏନ୍ତା ହେଇଛେ, ଏନ୍ତା ନେତୃତ୍ୱ ଆସଲା। ଆପଣ ବି କରିପାରିଥିତେ ସେତେବେଲେ? ନାଇଁ, ମୁଇଁ ତ ରେଜ୍ କରିଛେ, କିନ୍ତୁ କେନ୍ସି ପତ୍ରକାର କାହାରିର କଥା ସେତେବେଲେ ନାଇଁ ବାହାରଲା। ଆଉ କେନ୍ ହିସାବେ ବଣ୍ଟନ କରାହେଇଛେ, ଏଇଟା ସମସ୍ତେ ଜଣା ଅଛି। ବର୍ତ୍ତମାନ ଆପଣ ସରକାରରେ ଅଛନ୍। ମୁଇଁ କାଁ କାଣା କରୁଛେଁ, ଆପଣ ଦେଖତେ ଯାଉଛନ୍, ସବୁ କଥା କହି ନାଇଁ ପାରେ। ବିକଶିତ ବରଗଡ଼ କରବାର ମୋର୍ ଦାୟିତ୍ୱ। ମୁଇଁ ଆଜି ବି କହେଲି, लोगों को कहने दो, कुछ लोगों को काम कहना। ତ ଯେତେବେଲେ ଗୁଟେ କାମ ହେବା, ବହୁତ ଲୋକ କହେବେ। ପହଲା ପହଲା ବି ଲୋକମାନେ, ବହୁତ ଲୋକ ବାହାରି ଗଲେ, ଭାଙ୍ଗି ଦଉଛେ, ଭୂମିକମ୍ପ ହେଇଯିବା, ଇଏ ସିଏ। ଆସ୍ତେ ଆସ୍ତେ ଅଛେ। ଯେତେବେଲେ ଆପଣ 6 ମାସ ପରେ ଦେଖିବେ ବରଗଡ଼ କେନ୍ ଅବସ୍ଥାକେ ଯିବା। ଆଉ ଯେନ୍ କଥା କହୁଛନ୍, ବରଗଡ଼ରେ ଯେନ୍ ମାନଙ୍କର ଆମେ ରୋଟି ରୋଜିରେ ବି ଆଞ୍ଚ ଆସୁଛେ, ମୁଇଁ ଆପଣଙ୍କୁ ଆଜି ବି କହିଦଉଛେ, ଗୁଟେ ବି ଲୋକ ଯାର୍ ରୋଜି ରୋଟି ତାର୍ ହେଇପାରେ, 4-6 ମାସ ତାର୍ ଅସୁବିଧା ହେଇପାରେ, ସେଥିର୍ଲାଗି ମୁଇଁ କ୍ଷମା ପ୍ରାର୍ଥନା ବି କରୁଛେଁ, ଗୋଟେ ବଡ଼ କଜ୍ ନେଇକିରି। କିନ୍ତୁ ସମସ୍ତଙ୍କୁ ଥଇଥାନ କରମୁ ଆମେ। ଯେନ୍ମାନେ ନିଜର ପେଟ୍ ପାଟନା ଲାଗି ଯଦି ରାସ୍ତା ତଲେ ବସିଛନ୍, ସେମାନେ କେନ୍ସି ପ୍ରକାରର ଅପରାଧୀ ନୁହେଁସି। ଇ ଜିନିଷ ବି ଦାବି ହଉଛେ ସାର୍, ଯେ ଯେନ୍ଟା ଆପଣ କହୁଥିଲେ? ନିଶ୍ଚିତ ଭାବରେ ଦାବି ହେବା, ଦାବି ବିଲକୁଲ ହେବା। 6 ମାସ ମଧ୍ୟରେ, 6 ମାସରେ ହେଇଯିବା, 6 ମାସରେ ହେଇଯିବା। କିନ୍ତୁ ଯେନ୍ମାନେ ବହୁତ ପଇସା ବାଲା ଆର୍ ରାସ୍ତାକେ ସରକାରୀ କବଜା କରିଛନ୍, ଇମାନେ ହଉଛନ୍ ସମାଜ ବିରୋଧୀ। ମୁଇଁ ଇମାନଙ୍କର ବିରୋଧରେ ଅଛେ, ସେମାନଙ୍କୁ କେନ୍ସି ପ୍ରକାର ଥଇଥାନ କରା ନାଇଁ ଯାଏ। କିନ୍ତୁ ଯେନ୍ମାନେ ଆପଣଙ୍କର ରୋଜି ରୁଟି କରୁଛନ୍, ସେମାନେ କାଣା ଦୋଷ କଲେ? ତାଙ୍କର ନିଜର ରୋଜି ରୁଟି ଲାଗି କରୁଛନ୍, କିନ୍ତୁ ଭଡ଼ା ଖାଇବା ଲାଗି ସେମାନେ ନାଇଁ କରବାର୍। କିନ୍ତୁ ଗୁଟେ ଜାଗା ପାଇକିରି ଯଦି ଆଉ ଗୁଟେ ଜାଗା ସେ ନେଇଛେ, ସେ କେଭେ ଇ ଜାଗାରୁ ପାଇ ନାଇଁ ପାରେ, ଏଇଟା ବି ଅଭିଯୋଗ ଆସୁଛି। ଆପଣଙ୍କର ଯେନ୍ ମାର୍କେଟ କମ୍ପ୍ଲେକ୍ସର କଥା ପଡ଼ଲା ସାର୍, ଷ୍ଟାଡିୟମର, ଆପଣଙ୍କର ହିସାବରେ ସେଟା ବେଆଇନ ଭାବେ ଅଛି କି ଲିଗାଲ ଭାବେ ଅଛି? ନାଇଁ, ସେଟା ତ ତର୍ଜମା କଲେ ଜଣା ପଡ଼ବା। ମୁଇଁ କେନ୍ତାକିରି କହିଦେମି ଯେ ବେଆଇନ ଭାବେ ଅଛି, କାଣା ଅଛି? କଥା ହେଲା ତ ଯେନ୍ ଟାଇମ୍ରେ, ଗୁଟେ ଟାଇମ୍ରେ ଯେନ୍ ନେତୃତ୍ୱ ଥିଲା, କେଭେ ରାଜ୍ୟ ସରକାରନୁ ଟଙ୍କାଟେ ଆନବାର ତାକର କ୍ଷମତା ନାଇଁ ଥାଇ। ଜାଗା ଦେଇଦେଲା, सरकारी का माल दरिया में डाल, ପଇସା ଖର୍ଚ୍ଚା କର, ତୁମେ ବାଣ୍ଟ, ତୁମେ ରଖ, ଆମକୁ କିଛି ପଇସା ଦିଅ ଆର୍ ତୁମେ ଘର୍ ନିଅ। ଇ ସଂସ୍ଥାରେ ଚାଲିଛେ। ଆପଣ ଓମେନ୍ସ କଲେଜ ଦେଖୁନ୍, ଷ୍ଟାଡିୟମ ଦେଖୁନ୍, ଯାହା ଯାହା ଦେଖିବେ। ଆଜି ଯାହା ବି ହେବା, ରାଜ୍ୟ ସରକାର ପଇସା ଦେବେ, ଗରିବ ଲୋକମାନେ ଜାଗା ପାଇବେ। 5 ବରଷ ଭିତରେ ଆପଣ ଦେଖୁନ୍ ବରଗଡ଼ କେନ୍ ଜାଗାକେ ପହଞ୍ଚୁଛେ। ଷ୍ଟାଡିୟମ ଛୋଟ ଭଳିଆ ଭାବୁଛନ୍ ଲୁକେ। ଯଦି ଏଟା ମାର୍କେଟ କମ୍ପ୍ଲେକ୍ସ ଉଚ୍ଛେଦ ଯଦି ବି ହଉଛେ, ଯଦି ଇଲିଗାଲରେ ଅଛେ। ବଡ଼ ଷ୍ଟାଡିୟମ ହଉଛେ, ମାସେ ଭିତରେ ଲଗଭଗ, ଆପଣଙ୍କର କାଣା କହୁଛନ୍, ସୁଇମିଂ ପୁଲ୍ 13 କୋଟିର ହେଇସାରିଲାନ ଟେଣ୍ଡର। ଆଉ 15 ଦିନ ଭିତରେ ଆପଣ ଅପେକ୍ଷା କରୁନ୍, 57 କୋଟି ଟଙ୍କାର ଇନୁ ସ୍ପୋର୍ଟସ କମ୍ପ୍ଲେକ୍ସ ହେବାର୍କେ ଯାଉଛେ। ଇ ମିନି ଫିନି ଇଟା କିଏ ପଛରେ, ବହୁତ ବଡ଼ଟା। ଯାହାକି ଗୋଟେ ମୂଲ୍ୟବାନ ଜାଗାଟେ, ହଟ୍ ଜାଗାଟେ ସାର୍ ଏଟା। ଆର୍ ସେ ଜାଗାଟା ଇହାଦେ ଏନକ୍ରୋଚମେଣ୍ଟରେ ରହିକିରି ଯେନ୍ଟା କୁହା ହଉଛେ, ଚର୍ଚ୍ଚା ହଉଛେ କି ମାର୍କେଟ କମ୍ପ୍ଲେକ୍ସ ବସା ହେଇଛେ, ସେଟା ଷ୍ଟାଡିୟମ ହେବାର, ଚଉଡ଼ା ହେବାରଟା ଭଲ କି ସେ ମାର୍କେଟ କମ୍ପ୍ଲେକ୍ସ ହେବାଟା ଠିକ୍? ଯେନ୍ ମାନେ କରିଛନ୍ ତାଙ୍କୁ ଟିକେ ପଚରେଇ ଆସ ଟିକେ। ଯେନ୍ ମାନେ ବରଗଡ଼କେ 24 ବର୍ଷ ଶାସନ କରିଛନ୍ ଆର୍ ନିଜକେ ଯେନ୍ କହୁଥିଲେ, ଆର୍ ଆପଣ ମାନେ ବି ସବୁ ସେତେବେଲେ ସପୋର୍ଟ କରୁଥିଲେ ଯେ ଇମାନେ ନାଇଁ ହେଲେ ବରଗଡ଼ ନାଇଁ ଚଲେ ବୋଲିକିରି। ଆଜି କରବାଟା ଭୁଲ ଆଜ୍ଞା। ବରଗଡ଼ କେନ୍ ହିସାବରେ ଗଲାନ ଆର୍ 24 ବରଷ କେନ୍ ହିସାବରେ ରଖିଥିଲେ, ହେଁ? କେନ୍ ମାନେ ସେଥିରେ ଦାୟୀ ଆନ୍? ଷ୍ଟାଡିୟମକେ କିଏ ଏତ୍କି ଦିନ କବଜା କରିକିରି ରଖିଛେ? କିଏ ସେଥିରେ, କାହା କାହାକେ ବଣ୍ଟା ହେଇଛେ? ଆପଣ ପାୱାରରେ ଅଛନ୍ ସାର୍, ଚାହିଁଲେ କରିପାରବେ ଆପଣ ଇହାଦେ। ଆମେ ତ ସାମ୍ବାଦିକ ପ୍ରଶ୍ନ ପଚରି ପାରମୁ। ନିଶ୍ଚିତ ଭାବରେ ମୁଇଁ କହୁଛେ, କରତେଲ୍ ଯାଉଛେ। କଲା ପରେ ବି ବହୁତ ଲୋକ ବହୁତ କଥା କହୁଛନ୍, ମୁଇଁ ଶୁନବାର ଲୋକ କାହାକେ ନୁହେଁସି। ସମୟ ଆଏବା, ସବୁ ଠିକ୍ ଠାକ୍ ହେବା। ଆଖର ପାଖର ଉଚ୍ଛେଦ ହେଲା ବେଲେ ସନୁ ଦାବି ହଉଛେ କି ମୁଁହ ଦେଖା କାରବାର ହଉଛେ ବୋଲିକିରି, ପାୱାର ନାଇଁ, ଯଦି କିଏ କହୁଛେ, କିଏ, ନାଇଁ, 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 ଏଟା ଅଶ୍ବିନୀ ଷଡ଼ଙ୍ଗୀ ନାଇଁ ନ, ଏଟା ସେ আগর ଦିନରେ ହଉଥିଲା। ଇନୁ ମୁହଁ ଦେଖା ଦୁଖି କାହାରି ନାଇଁ ହୁଏ, ସମସ୍ତେ ସମାନ। ଯଦି କେନ୍ସି ଜାଗାରେ ଅଭିଯୋଗ ଅଛେ, ଆପଣ ସଠିକ୍ ଭାବରେ ଅଭିଯୋଗ କରୁନ୍, ନିଶ୍ଚିତ ଭାବରେ ମୁଇଁ ତାର ଆଗରେ ରହିକିରି କାମ କରାମି। ତ ସେ ଏଭିକ୍ସନଟା ହେବା ସେନୁ ବି? ବିଲକୁଲ ହେବା। କେନ୍ସି ଜାଗାରେ କାହାକେ ଛଡ଼ା ନାଇଁ ଯେ, ଯେଡ଼େ ବଡ଼ ବ୍ୟକ୍ତି ହଉ, ବ୍ୟକ୍ତି ମୋର୍ ଲାଗି ଗୌଣ ହେ, ସମାଜଟା ମୋର୍ ଲାଗି ବଡ଼ ହେ। ଇ ପ୍ରଶ୍ନଟା ପବ୍ଲିକର ଥିଲା ସାର୍।